ମା ରଣରଙ୍ଗିନୀ, ଦଶଭୁଜା, ମା ଦୁର୍ଗେ, ଦୁର୍ଗତି ନାଶିନୀ ବୋଲି ତୋର୍ ନାଁ ରାଏତ୍ ଯାକ ଡାକ୍ ପଡୁଛେ, ଡିପ୍ ଡିପ୍ ବାଜୁଛେ, ଇ ଜଗତ୍‌କେ ଚଲାବୁ ସମଲେଇ ବୋଲି ତୋର୍ ନାଁ ସମଲେଇ ହେଲା। 17 ବଛର କଟିଗଲା ହଜାରୀବାଗ ଜେଲ୍ ଭିତରେ। ତୋର୍ ଧର୍ମୁ ମୋର୍ ମା, ମାଏର୍ ଜନମ ଭୂମିକେ ଫେରି ଆସି ଥାଏ। ହେଲେ ଏଇ ଦେଶ ବିଦେଶୀ ମାନକୁ ବାହାର କରିଦେବାର ଲାଗି ବଛର ବଛର ତକ୍ ଲଢ଼େଇ କରି ଚାଲିଛୁ ମା, କିଛି ନାଇଁ ହେବାର। ସବୁ ଫସଲ ପାଚି ଯାଉଛେ। ଦେଖ ମା ଦେଖ, ଦେଖ, ଯଦି ଦେଖି ପାରୁଛୁ ବେଲେ ମହାନଦୀର ବଦଲେ ରକ୍ତ ନଈ ବହି ଯାଉଛେ। ତଥାପି ତୋର୍ ସୋସ୍ ନାଇଁ ମେଟବାର। ଆଉର୍ କେତେ ଲୋକର ବଳିଦାନ ଦେଲେ ତୁଇ ଶାନ୍ତି ହେବୁ ମା? ଜୁହାର। ଅନଲାଇନ କୁନାର ନୂଆ ଗୁଟେ ଅଧ୍ୟାୟକେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆମେ ତ ସବୁବେଲେ ଚେଷ୍ଟା କରୁଛୁଁ କେନ୍ତିକରି ସମ୍ବଲପୁରୀ ଦିଗେ ଯେନ୍ମାନେ ବି କାମ କରୁଛନ୍ ସେମାନଙ୍କୁ ଆପଣଙ୍କର ସାମ୍ନାକେ ଆନବାର୍ ଲାଗି। ଆଜି ଆମର ଗୁଟେ ସୌଭାଗ୍ୟ ଏ, ଆମର ସାଙ୍ଗେ ଜଣେ ଏନ୍ତା ବ୍ୟକ୍ତି ଅଛନ୍ ଯେ ଜଣେ ନାଟ୍ୟକାର ଆନ୍, ନିର୍ଦ୍ଦେଶକ ଆନ୍, କଳାକାର ଆନ୍, ଲେଖକ ଆନ୍, ସେ ହଉଛନ୍ ବବଲୁ ବାଗ ଦା। ଦା ଜୁହାର। ଜୁହାର, ଜୁହାର। ଆଜି ଦାଙ୍କର ଘରକେ ଆମେ ଆସିଛୁଁ, ଆଉ ତାଙ୍କର ସାଙ୍ଗେ କଥା ହେମା ତାଙ୍କର ଜୀବନ ବିଷୟରେ, ତାଙ୍କର ସାହିତ୍ୟ ସାଧନା ବିଷୟରେ। ଦାଦା, ପହଲା କଥା, ଆପଣଙ୍କର ଜନମ ହେଇଥିଲା ସମ୍ବଲପୁର ଦଲେଇପଡ଼ାରେ। ହଁ, ହଁ। ତ ଦଲେଇପଡ଼ା ଗୁଟେ କଳାକାର ଜାଗା ଏ। ହଁ। ସମସ୍ତେ ଜାନିଛନ୍ ଯେ ଦଲେଇପଡ଼ାର ଘରେ ଘରେ ଲୋକ କଳାକାର। ହଁ, ହଁ, ଏଟା ତ ସତ କଥା। ତ କେନ୍ତିକରି ଆପଣଙ୍କର କଲା ଦିଗେ କେନ୍ତିକରି ସଉକଟା ଆସଲା, ସେ ବିଷୟରେ କହେବେ। ସଉକ ବୋଇଲେ ଆମର ପଡ଼ାରେ ଯେନ୍ ନାଟକ ମାନେ ହୁଏ, ମୋର୍ ଅଜା ମାନେ କରନ୍, ତାର୍ ବାଦେ ଇଏ ଘନ ଦାଦା, ଯେତ୍କି ସିନିୟର ମାନେ କରନ୍, ଆମେ ଦେଖି ଯାଉଁ, ଲୁକି ଲୁକି ରିହର୍ସାଲ। ତ ରାତି ଆସିକି ମୋର୍ ଅଜା ମାନେ ବି ଘରେ, ମୋର୍ ଯୋଡ଼େ ଅଜା ବୋଧେ ଚକ୍ରି ଡ୍ରାମା ମୋର୍ ସୋର୍ ପଡୁଛେ। ମୋର୍ ଦୁହି ଅଜା ପାର୍ଟ କରୁଥିଲେ, ଜଣେ କାଣା ଗୁଟେ ବାହାରିଲା ସୋର୍ ନେଲା, ଜଣେ ଶିବ ମହାପ୍ରଭୁ। ରାତି ସେମାନେ ରିହର୍ସାଲ କରନ୍ ଘରେ। ମୁଇଁ କାଣା ଇଟା ହଉଥିବା କାଁ ବୋଲେ, ହେତ୍କି ବେଲେ। ତାରପରେ ସେନୁ ଇନ୍ସପାୟାର ହେଲୁ, ଗୋଟେ ଇଟା ଡ୍ରାମା ଏନ୍ତା ହେସି, ଚାନ୍ଦି ହେସି, ପିପିନ୍ ଘରେ ବି ଡ୍ରାମା କରନ୍, ଦେଖୁଁ, କେନ୍ତା କହୁଛନ୍ ବୋଲିକି। ତାପରେ ହେଇଗଲା, କେନ୍ତା କରି ଆଉ ଶିଖେଇ ନାଇଁ କିଏ। ଦଲେଇପଡ଼ା ମାଏଟ୍ ପାଏନ୍ ପବନ ଇଟା ଆମକୁ କରିଦେଲା ଆକ୍ଚୁଆଲି। ତ ଛୋଟ ସମୟରୁ ଗୋଟେ ଆକର୍ଷଣ ଥିଲା ନାଟକକେ ଦେଖବାର୍। ହଁ। ତ ଅଭିନୟ କରବାର ମୌକା କେବେ ମିଲଲା? ଅଭିନୟ କରବା ମାନେ ମତେ କିଏ ନାଇଁ ଡାକି କାଟେ ଅଭିନୟ କରବ ବୋଲିକି। ମୋର୍ ଥି ଯେତେବେଳେ ମୁଇଁ ଡାଇରେକ୍ସନ ଦିଏଁ, ଆର୍ କିଏ ଯଦି ସେଠି ଫେଲ୍ ମାରିଦେଲା କି ଆବସେଣ୍ଟ ରହିଗଲା, ସେ ରୋଲଟା ମତେ କରବାକେ ପଡ଼େ। ଯେହେତୁ ମୁଇଁ ଡାଇରେକ୍ସନ ଦିଏଁ, କି ଯଦି କାଣା ଅସୁବିଧା ହେଇଗଲା, ଇମିଡିଏଟ ଆଜି ସନ୍ଧ୍ୟା ବେଲେ ପ୍ଲେ ହେବାର ଅଛେ, ଆର୍ ସେ ନାଇଁ ଆସି ପାରଲା, ସେ ଜାଗାରେ ମୁଇଁ ରୋଲ କରିଦିଏ। ତ କହବାକେ ଗଲେ ଜଣେ ଅଭିନେତା ହେବାର ଆଗରୁ ଆପଣ ନିର୍ଦ୍ଦେଶକ ହେଇଗଲେ, ଆର୍ ନିର୍ଦ୍ଦେଶକ ଲାଗି ବୋଲି ଯେନ୍ ଆବଶ୍ୟକତା ପଡ଼ଲା, ସେତି କଳାକାର ଆପଣ ଗୋଟେ ଅଭିନୟ କରବାର ଆରମ୍ଭ କଲେ। ତ ପହଲା ନିର୍ଦ୍ଦେଶନା କେନ୍ ନାଟକରେ ଆପଣ ଦେଇଥିଲେ? ପହଲା କେବେ, କେତେ ବରଷ ହେଇଥିଲା ସେ ସମୟ? ହେଟା ବୋଧ ହୁଏ ଆମକୁ ହଉଥିବା 12-13 ବରଷ ହଉଥିବା। ହଁ। ପଡ଼ାର ଗଲି ଥି ମନ୍ଦିରରେ ଗୁଟେ ନାଟକ, ସେମାନେ ଅଛନ୍ ଇହାଦେ, ପିଲାମାନେ ଅଛନ୍, ତାର ନାଁ ସୈନ୍ୟପଣ ମୋର୍ ଭାଇ ଥିଲା, ମୋର୍ ବହେନ୍ ଗୁଟେ ସୀତା ରୋଲ କରିଥିଲା, ହଁ। ଏବଂ ଅଛନ୍ ଇହାଦେ। ହଁ। ହେଟା ଆମେ ସେ ଫକ୍ସ ପକାବାର ଲାଗି ମୋମବତୀ ଜଲିକି ସେ, କାଣା କେଟା, କଣେଇ, ହଁ। କଣେଇର କଣା କରିକି ମୋମବତୀ ବି ଜଲଉଥିଲୁ। ଆର୍ ଜଲିଗଲା ସେଟା ବି। ବୁଝିଲ କି ନି? ହନୁମାନ ବାହାରି କରି ଆମର ଶିଶୁ ହନୁମାନ ବାହାରିଥିଲା। ଚାଲ ସେଟା ଗୁଟେ, ସେଟା 20-25 ଛୁଆ ମାନେ ଦେଖୁଥିଲେ ସେଟା। ମାନେ ଗୁଟେ ସଉକରେ ଗୁଟେ ମଜାକ, ହଁ, ମଜା। ସେଟା ମାନେ ଆରମ୍ଭ ହେଇଥିଲା। ହଁ, ହଁ। କିନ୍ତୁ ଆପଣ ସେ ଭିତରେ ଭିତରେ ଧୀରେ ଧୀରେ ଢୁକି ଗଲେ। ଥିଲା କି? ମାନେ ପହଲା ନାଟକରେ ନିହାତି କିଛି ଲୋକ ପସନ୍ଦ କରିଥିବେ ବୋଲିକରି ଆଗକେ ବଢବାର ଗୁଟେ ମୌକା ମିଳିଲା। ସେ ନାଟକ ଛୁଆ ମାନଙ୍କ ହିସାବେ କରୁଥିଲୁ କହ ତ। ହଁ। ସେଟାକେ ଆମେ ଧରି ବି ପାରୁ, ନାଇଁ ବି ଧରି ପାରୁ। ହଁ, ତ କେବେ ଆପଣ ସିରିୟସଲି କେବେ ନାଟକ? ସିରିୟସଲି? ହଁ। ମୁଇଁ ଯେତେବେଳେ କଲେଜ ପଢଲା ବେଲେ, ଜଷ୍ଟ ଏଟା ପାସ୍ କରିଥିଲି, ହେତ୍କି ବେଲେ ଡ୍ରାମାଟେ ଆମର ଅନ୍ତରାମ କ୍ଲବରେ କର୍ମା ବୋଇଲେ। ମାନେ, ସିନିୟର ମାନେ ବି କରୁଥିଲେ। ମୁଇଁ ଆମର ଗୋଷ୍ଠୀ ମାନଙ୍କୁ, ଆମର ବଇସା ଡାକିକରି ସେ ସାକ୍ଷାତକାର ଡ୍ରାମା ଗୁଟେ ମାଗାଜିନରେ ବାହାରିଥିଲା, 10 ମିନିଟିଆ ଥିବା। ହଁ। ସେଟା ଆଉ ବିନୋଦ ନାୟକଙ୍କର ମୁଇଁ ନାଇଁ ମର, ସେ ଡ୍ରାମା ଦୁଇଟା ଡାଇରେକ୍ସନ ଦେଇଥିଲି, ଯେନ୍ଟା କି ଆମର ନାରୀ ସେବା ସଦନ ହଲ୍ ଭିତରେ ହେଇଥିଲା। ହଁ। ସେଟା ତାମାନେ ବଡ଼ ହିସାବେ ହେଇଥିଲା ତାମାନେ। ମୁଇଁ ନାଇଁ ମର ନାଟକ ତ ସମ୍ବଲପୁରୀର ଗୁଟେ ବହୁତ ପ୍ରତିଷ୍ଠିତ ନାଟକଟେ। ହଁ। ତ ତାକେ ନିଶ୍ଚିତ ଭାବେ ଲେଖା ଯେତେ ଏତେ ଦମଦାର ଅଛେ, ହଁ। ତାକେ ଅଭିନୟ କରିକିରି ଯେନ୍ ଲୋକଙ୍କୁ ପ୍ରଦର୍ଶିତ କଲା ବେଲେ ବି ବହୁତ ପସନ୍ଦ କରିଥିବେ। ହଁ। ତ କେନ୍ତା ରହିଥିଲା ନାଟକ ଦେଖଲା ପରେ? ସେତ୍କି ବେଲେ ମୋର୍ ବୟସକେ ଦେଖବା ବେଲେ, ହଁ। ମୁଇଁ ସେ ନାଟକ ଡାଇରେକ୍ସନ ଦେଇଥିଲି। ହଁ। ମୁଇଁ ନାଇଁ ଯେନ୍ତା ଆଗରୁ କିଏ ଦଉଥିବା କାଣା, ଆମର ଏତ୍କି ଜ୍ଞାନ ବି ନାଇଁ ଥାଇ। ହଁ। ବୋଇଲେ ସେଟା ଆମର ପିଲାମାନେ ଇହାଦେ ସଭେ ଯେନ୍ ରୋଲ କରିଥିଲେ, ରାମ ଫାମ ସଭେ ଇହାଦେ ବଞ୍ଚିଛନ୍। ହଁ। ସେମାନେ କହେସନ୍, ହେଇଥିଲା ବୋ ସେ ଟାଇମ୍ରେ ଗୁଟେ ବୋଲି। ତାପରେ ପଡ଼ାଥି ବହୁତ ଡ୍ରାମା ହେଇଛେ, ଚିଚିକୁଟା, କେତେ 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 ନାଁ ଧରମି, ହଁ, ହଁ। ବୁଝିଲ କି? ତ, କିନ୍ତୁ ଆପଣଙ୍କର ସଉକଟା ବେଶୀ ନିର୍ଦ୍ଦେଶନାରେ ଥିଲା ଛୋଟ ବେଲୁ? ଯେହେତୁ, ହଁ, ହେଟା କାଣା ହେବା କି, ମୁଇଁ ମୋର୍ ଡ୍ରାମାକେ ମୋର୍ ଯେନ୍ ଲେଖ୍ସି, ମୋର୍ଟା କଥା କଥି ଡାୟଲଗ୍ ଥିସି। ହଁ। ଆର୍ ପ୍ରାୟ ନୂଆ ଲୋକ୍ ତାକେ ହେତ୍କି ନାଇଁ ଜାନି ପାରନ୍, କେନ୍ତା ହେଇଥିବା ବୋଲି। ଜବ୍ ତକ୍ ପ୍ଲେ ନାଇଁ ହେବାର୍ ତକ୍ ମୋର୍ ଡ୍ରାମା ହିଟ୍ ନାଇଁ ହୁଏ। ହଁ। ମୋର୍ ଡ୍ରାମା ପଢ଼ିକରି ଜଣେ କେବେ ବି ସ୍ୱୀକାର କରି ନାଇଁ, ମୁଇଁ ତ ନାଇଁ ଜାନି ମୋର୍ ଡ୍ରାମା କିଏ ପଢ଼ିକରି ଠିକ୍ ଲାଗ୍ବା ବୋଲି। ମୁଇଁ ମତେ ଆଜକେ ବୁଝବା, ଯେ ବି ଡାଇରେକ୍ସନ୍ ଦେବା, ମତେ ଆଜକେ ପୁରା ବୁଝିଛେ, ତାରପରେ କରିଛି। ମାନେ ଲେଖବାର୍ ସାଙ୍ଗେ ସାଙ୍ଗେ ଲେଖକ ଆଉ ନିର୍ଦ୍ଦେଶକ, ଏ ଦୁହି ଜିନିଷଟାକେ ଆପଣ ବେଶୀ ମାନେ ମେହନତ କରିଛନ୍ କରବାର୍ ଲାଗି। ହଁ, ତାରପରେ ମୋର୍ ଲେଖାଥି ଗୁଟେ ସ୍ପେଶାଲିଟି ହେ ଯେ ମୁଇଁ ସ୍କ୍ରିନ୍ ପ୍ଲେ ମଡେଲ୍ ଲେଖ୍ସି। ମୁଇଁ ଭିଜନ୍‌କେ ଦେଖିକରି ଲେଖ୍ସି। ପ୍ରାୟ ସଭେ ଲେଖ୍ସନ୍, କିନ୍ତୁ ମୋର୍ଟା ସ୍କ୍ରିନ୍ ପ୍ଲେ ସୁଟିଂ କେନ୍ତା ହେଇପାରବା, ସେ ଉପରେ ମୁଇଁ ଲେଖ୍ସି। ଯଦି ତମେ ସୁଟିଂ କଲେ ବି ହେଇପାରବା। ହଁ। ଇଟା ମୋର୍ ଛୁଆ ବେଲୁ ଅଛେ ସେଟା। ତ ଏନ୍ତେ କରି ଛୋଟ ବେଲୁ ଆରମ୍ଭ ହେଇଥିଲା ଗୁଟେ ଯୁଦ୍ଧ, କଲେଜ ବେଲକେ ତାକେ ଗୁଟେ ବ୍ୟବସ୍ଥିତ ଢଙ୍ଗେ ଗୁଟେ ପ୍ରକାର କରାହେଲା। ହଁ। ତ ଆପଣଙ୍କର ଯଦି ନାଟକ ଦେଖିବେ, ଭଲ୍ ସବୁଥିରୁ ଯେନ୍ଟା ଆପଣଙ୍କୁ ଲାଗିଛେ, ନାଟକ ମାନକେ ଆପଣ ଅଭିନୟ କରୁନ୍ କି ନିର୍ଦ୍ଦେଶନା ଦଉନ୍ କି ଲେଖିଛନ୍, ସେ ନାଟକ ବିଷୟରେ ଟିକେ କହିବେ। ମୋର୍ ମୁହେଁ ତ କହେଲେ ବଡ଼୍ କଥା ହେଇଯିବା। ନାଇଁ, ନିଜକେ ଯେନ୍ଟା ଭଲ୍ ଲାଗ୍ସି। ମୋର୍ ସବୁ ଭଲ୍ ଲାଗ୍ସି। ମୋର୍ ସବୁ ଡ୍ରାମା। ହଁ। ସବୁ କିଛି ନୂଆ ଥିସି। ଆଉ ମୁଇଁ, ମୋର୍ ଥି ପ୍ରାୟ ନୂଆ କଳାକାର ମାନେ ଆଏସନ୍। ଆଉ ବଡ଼୍ ବଡ଼୍ କଳାକାର ସମ୍ବଲପୁରରେ ମୋର୍ ଥି ନାଇଁ କରି। ମୁଇଁ ହେନ୍ତା ନାଇଁ କହେ, ହେନ୍ତା କାଁ କରି ନାଇଁ କରି, କହେଲେ ଟିକେ ବି ଖରାପ ବି ହେଇପାରେ। ହଁ। କାରଣ ଟିଭି ଚାଲୁଛେ, ହଁ। କାହାକେ ମୁଇଁ ଯଦି କହିଦେମି ଖରାପ ବି ଲାଗ୍ବା। ହଁ, କିନ୍ତୁ ପ୍ରାୟ ନୂଆ କଳାକାରକେ ନେଇକିରି ଆପଣ ଚେଷ୍ଟା ଦେଖୁନ୍, ଇହାଦେ ଆମର୍ ସାମନେ ଆପଣ ଠିଆ ହେଇଛନ୍, ଦେଖୁନ୍, ଯେନ୍ ଚାନ୍ଦପୁରରୁ ଆସିଛନ୍, ଦେଖିପାରୁଥିବେ ଆପଣ। ହଁ। ଇମାନେ ମାନେ ବି ସେଠି କରିଛନ୍। ହଁ। ବଲାଙ୍ଗୀରକେ ଯାଇକରି ଝାଡ଼ା ପରୀକ୍ଷା, କିଏ ପଲ୍ହା ରୁଆ ବାଲେ, କିଏ ଚାଷ୍ କରନେ ବାଲେ, ଏନ୍ତା ଲୋକମାନେ ବି କରିଛନ୍, ଆଉ ବଲାଙ୍ଗୀର ହିଟ୍ କରିଛନ୍। ଯେତେବେଳେ ସେଟା ଝାଡ଼ା ପରୀକ୍ଷା ହେଲା, ପେପର୍‌ଥି ବାହାରିଥିଲା, ଝାଡ଼ା ପରୀକ୍ଷା ଟ୍ରାଫିକ୍ ଜାମ୍ ବୋଲିକି। ଇଟା ବଲାଙ୍ଗୀର ବାଲେ ପୁରା ପେପର୍‌ରେ ଅଛେ। ନା, ନା, ବହୁତ ଅଛେ। ମତେ, ମୁଇଁ ନାଇଁ ଜାନେ ଯେ ମୋର୍ ଡ୍ରାମାଥି ଗୁଟେ ହିଟ୍ ଆର୍ଟିଷ୍ଟ ଆସୁ କରୁ। ମୁଇଁ ସବୁବେଳେ ଚାହେଁସି ଯେ ଆସୁ କରୁ। ଯେ ଆସୁ କରୁ କି ନାଟକଟା ହିଟ୍ ହଉ। ହେଇଛି। ବଡ଼ କଥା ନୁହେଁ, ସେମାନେ କରିଛନ୍ ସେ ଆର୍ଟିଷ୍ଟ ମାନେ। ହଁ, କେନ୍ କେନ୍ ନାଟକ ଥିଲା ଯେନ୍ଟା ବହୁତ ଲୋକପ୍ରିୟ ହେଇପାରିଥିଲା? ଲୋକ ପସନ୍ଦ କରିଛନ୍, ଆପଣଙ୍କୁ କହିଛନ୍ ବଢ଼ିଆ ନାଟକଟେ ହେଲା ବୋଲି? ଝାଡ଼ା ପରୀକ୍ଷା ତ ଗୁଟେ କହିଲେ ନିହାତି। ହଁ, ହଁ, ସେ ସବୁଆଡ଼େ ହେଇଛେ ଏଟା। ହଁ। ଏଟା ଇଜି ଡ୍ରାମାଟିଏ। ହଁ। ଆଉ ଲୋକକେ ପ୍ରାୟ ମୁଇଁ କମିକ୍ ଲେଖ୍ସି। ହଁ। କମିକ୍ ମତେ ଭଲ୍ ଲାଗ୍ସି। ଏମିତି ଐତିହାସିକ ବି ଲେଖିଛେଁ, ତାମାନେ ମାଥୁରୀ ବି ଲେଖିଛେଁ, ସବୁ ପ୍ରକାର ଲେଖିଛେଁ। ଆର୍ କେନ୍ଟା ସବୁଠୁ ହିଟ୍ ଅଛେ ବୋଇଲେ, ଯେନ୍ତି ମତେ ଚିହ୍ନବାର୍ କଥା ତ ନାଇଁ ଚିହ୍ନି। ଯେନ୍ତି ଚିହ୍ନବାର୍ କଥାଟା ବବଲୁ ବାବୁ, ସେତି ନାଇଁ ଜାନିଛି। ସେ କେନ୍ଟା ସେଟା? ସେଟା ସମଲେଇ ନା ସୋଧଇତା, ହେଟା ମତେ କିଏ ନାଇଁ ଚିହ୍ନି। ନାଇଁ, ସେ ଜାଗାକେ ଆସ୍ମା। ଆପଣ ନାଟକର କଥା କହୁଥିଲେ, କିନ୍ତୁ ସମଲେଇ ମା ସୁର ଧରିତା, ଏଇ ଗୀତଟା ବହୁତ ଲମ୍ବା ଗୀତଟେ ଥିଲା। ହଁ। ଆଉ ପଙ୍କଜ ଜାଲ ବି ଗାଇଥିଲେ, ହଁ। ଯାହା ସୁର ପଡୁଛେ। ହଁ। ଆଉ ବହୁତ ଆଜି ବି ଲୋକ କେନ୍ସି ଜାଗାରେ ବି ଯିବେ, ସେନ ବାଜୁଥିସି। କିନ୍ତୁ ସତ କଥା କହିଲେ ବବଲୁ ବାଗ ସାର୍ ଲେଖକ ଆନ୍, ଏ କଥା ବହୁତ କମ ଲୋକ ଜାନିଛନ୍। ଲେଖକ, ରାଇଟର, ଡାଇରେକ୍ଟର, ପ୍ରଡ୍ୟୁସର। ହଁ, କିନ୍ତୁ ସେ କଥା ବହୁତ କମ ଲୋକ ଜାନିଛନ୍। କିନ୍ତୁ ସେତୁ ଜହ ଠିକ କହୁଛ, ମହାପୁରୁଷ ଠାକୁର ବି ନାଇଁ ଜାନି ଲୋକ ମତେ। ହଁ। କିନ୍ତୁ ରସିଆ ବୁଢ଼ା ଦି ଜାନସନ୍ ମତେ। ହଁ। ବୋଲେ ସମାଜ କାଣା ଚାହୁଁଛି? ବୋଲେ ପଛେ ତମେ ଯାଅ, ତାକୁ ଏଣ୍ଟରଟେନମେଣ୍ଟ ଫୁଲ ଦରକାର। ହଁ। ମତେ ଯେନେ ଗଲେ, ଯେନ୍ କାଁ କଲେ, ଆରେ ଆଜ୍ଞା ରସିଆ ବୁଢ଼ା। ମତେ କିଏ ନାଇଁ କହୁଛେ ସମଲେଇ ନା ଧୋଇତାର ଇଟା ସିଏ ବୋଲି, କିଏ ନାଇଁ କହୁଛେ। ନାଇଁ, ଫେର୍ ଆମେ ସମଲେଇ ମା ନିକେ ଆସ୍ମା। ହଁ। ଇଟା ଲେଖବା ଲାଗି କାଣା ଚିନ୍ତା କଲେ? କାହେଲେ ଆପଣ ନାଟକ ଥି କମେଡି, ହଁ, ନାଟକ ମାନେ ବହୁତ କରିଛନ୍। ହଁ। କିନ୍ତୁ ସିରିୟସଲି ଗୁଟେ ଆମର ମା ଯାହାକେ ପଶ୍ଚିମ ଓଡ଼ିଶା ନୁ ଆରମ୍ଭ କରିକିରି ଛତିଶଗଡ଼ ତକ ଲୋକ ଇଷ୍ଟ ଦେବୀ ବୋଲି ମାନୁଛନ୍। ହଁ। ତାଙ୍କର ଉପରେ ଗୁଟେ ଏତେ ଲମ୍ବା କାହାନୀକେ ନେଇକିରି କରବାରଟା କେନ୍ ଚିନ୍ତା କଲେ? ଇଟା ସେ ଗାହାଣୀ ଗୁଟେ ସିଜନ ଚାଲିଥିଲା। ହଁ। ବୋଲେ କଥା ପଡୁ ପଡୁ ଆମର ଅଫିସ ଗୁଟେ ଗାହାଣୀ ବନାଲେ ହେନ୍ତା ସମଲେଇ ମା, ସମଲେଇ ଉପରେ ବନାମା। ଠିକ୍ ଅଛେ, ମୁଇଁ ଲେଖ୍ସି ବୋଇଲି। କାହାକେ ପଚାରମା? ମୁଇଁ ରିସର୍ଚ୍ଚ ହେତ୍କି ତ ଯାଇ କରି ନାଇଁ ପାରେ, କିନ୍ତୁ ଯେନ୍ ମାନେ କରିଛନ୍, ଯେନ୍ତା ଆମର୍ ମାନବ ବାବୁ ଡକୁମେଣ୍ଟାରୀ ବନାବାର୍ ଲାଗି କିଛି କହିଥିଲେ, ତାକନୁ କିଛି ତଥ୍ୟ ଆନି ଆନି ସମଲେଇ ଗଡ଼ିକି ପାସଟା ଟିକେ ବୁଝିଗଲି। ତାରପରେ ଯେନ୍ଟା କଥା ମୁଇଁ ଶୁନିଛେଁ, ସେ ଉପରେ ଲେଖ୍ସି ବୋଇଲି, ତାପରେ କେନ୍ତା କରି ଲେଖା ଯିବା? ଗୁଟେ ଟ୍ୟୁନ୍ଟେ ଦରକାର। ଯେହେତୁ ମୁଇଁ ଗୀତ ରାଇଟର ହେ, ଆର୍ ପ୍ରତ୍ୟେକ ଗୀତ ରାଇଟର ଗୁଟେ ଟ୍ୟୁନ୍ ଥି ଗୀତ ଲେଖ୍ସି। ଯେ ବି ହଉ, ପୃଥିବୀର ଯେନ୍ ବି ଗୀତ ରାଇଟର ସେ ନିଶ୍ଚୟ ଟ୍ୟୁନ୍ଟେ କରସି। ବୋଇଲେ ମୁଇଁ ଟ୍ୟୁନ୍ଟେ ବାହାର କଲି, ସୁର୍ ଧରିତା। ସୁର୍ ଧରିତା, ସୁର୍ ଧରିତା, ସୁର୍ ଧରିତା, ସମଲେଇ ମା ଏତ ଇନୁ ଚାଲଲା। ତ ଗୁଟେ ଗୁଟେ, ଯେହେତୁ ମୋର୍ ଦ୍ୱାରା ଟିକେ ମୁଇଁ ସ୍କ୍ରିନ୍ ପ୍ଲେ ଜାନିଛେଁ, ହଁ। ବୋଇଲେ ସେ ହିସାବେ ମୁଇଁ ଲେଖିଗଲି, କାର୍ ପରେ କାଣା ହେବା, କାଣା ହେବା। ଆଜ୍ଞା। ତ ତାପରେ ପଙ୍କଜ ଜାଲ କେନ୍ତେ କରି ଗାଇଲେ? ସେ କେନ୍ତା ପହଞ୍ଚିଲେ ଆପଣଙ୍କ ଗାଁ? ଆମର ଅଫିସ ଭାଇ ବାବୁ, ହଁ। ଏଟା ମୁଇଁ ତ ଅଡ଼ିଓ ସେ ବନାଇବି ବୋଇଲେ। ହଁ। ଠିକ୍ ଅଛେ, ତୁମେ ଅଡ଼ିଓ ବନାଅ। ପଙ୍କଜ ସାଙ୍ଗେ ସେମାନେ ଶିଖୁଥିଲେ ବୋଲେ କଳାହାଣ୍ଡି ଥିଲା। ହଁ। ମୁଇଁ ବି ଥିଲି ତ, ଦାଦା ତାହାକୁ ଗାମା, ଠିକ୍ ଅଛେ ଗୋ ବୋଇଲି। ସେ ଅଡ଼ିଓଟା ବନାଲେ, ମୁଇଁ ତା ସୁର୍ଟା, ତାମାନେ, ସେ ଆମେ ଆମର ହିସାବେ ସୁର୍ ଟିକେ ଦେଲୁ। ତାହାକେ ବି ଫାଇନ୍ କଲେ ପଙ୍କଜ ଝା। ହଁ। ଆଉ ଟିକେ ଶ୍ରୁତି ମଧୁର କଲେ। ଆମରଟା କାଣା ଥୋଡ଼େ ହେବା କେଁ? ହଁ। ତାକେ ଭଗବାନଙ୍କର ଦୟାରୁ ତାଙ୍କର ବି ବହୁତ ଅବଦାନ। ସେଟା ଆଉ ବହୁତ ଚାଲଲା ବି, ଲୋକପ୍ରିୟ ହେଲା। ବହୁତ, ବହୁତ। ଆଜି ତକ୍ ବି ଚାଲୁଛି। କିଛି ହଉ ନା ହଉ, ଦଶରା ମାସେ ତ ବାଧ୍ୟ ବାଜବା। ବାଜୁଛେ। କିନ୍ତୁ ଲୋକ ଯେନ୍ କଥା କହିଲେ ଯେ ବବଲୁ ବାଗ ତାର ଲେଖକ ବୋଲି ନାଇଁ ଜାନନ୍। ନାଇଁ। ତ ଯେତେବେଲେ ଶୁନସନ୍ ଆପଣ, ହଁ, କେନୁ ବାଜୁଥିବା ବାଟେ ଘାଟେ ଗଲା ବେଲେ, ହଁ, କେନ୍ତା ଅନୁଭୂତି ହେସି? ଭଲ୍ ଲାଗ୍ସି, ଯାହା ହଉ, ମା ଦୟା ଯୋଉ ଟିକେ ଇଟା ହେଲା ତ, ଆଉ ଯେନ୍ ମାନେ ଜାନିଛନ୍, ସିନିୟର ମାନେ ମତେ ଜାନିଛନ୍। ହଁ, ଏଟା ବହୁତ ଶୁନଲୁ ତୁମର କି ଦୁର୍ଗା ପୂଜା ବେଲେ, ହଁ ଆଜ୍ଞା, ହଁ ଗୁରୁ ବୋଲୁଛି ମୁଇଁ। ହଁ, କିନ୍ତୁ ଅଧିକାଂଶ ଲୋକ ସେ ଆପଣ ଯେତେବେଲେ ଅପଲୋଡ କରାହେଲା, ହଁ, ସେତେବେଲେ ସେ ଭିଡିଓରେ ହଁ, ସେ ଭୋଇ ବାବୁ ଅଡ଼ିଓ ବନାଲେ, ଭିଡିଓ ମୁଇଁ ବନାଲି। ହଁ। ଅଡ଼ିଓ ପାର୍ଟଟା କରେ। ହଁ। ମୁଇଁ କହିଲି, ଯଦି ଅଡ଼ିଓ ବନଉଛ, ହଁ, ଭିଡିଓ ମୁଇଁ ସବୁ ମୋର୍ ଦାୟିତ୍ୱ ବୋଇଲି। ହଁ। ବୋଇଲେ, ହଉ ଦାଦା ବୋଇଲେ ସେ। ହଁ। ଭିଡିଓଟା ମୋର୍ ସବୁ ଏ। ହଁ। ଏଡିଟିଂ ଫେଡିଟିଂ ଯାହା ଯାହା ଲାଗବାର କଥା। ଏଡିଟିଂ ର ମୁଇଁ ମେସିନ୍ ନାଇଁ ଚଲେଇ, ଦିମାଗ ଚଲେଇଛେଁ। ଇଟା ଲାଗବା, ଇ ସଟ୍, ଇଟା ଇ ସଟ୍ ଲାଗବା। ହଁ, ହଁ। ହେତେ ଯେନ୍ ଯେନ୍ ମାନେ କରିଛନ୍, ଆଉ ଗୁଟେ କଥା। 4 ଦିନର ସୁଟିଂ। ହଁ। ଯେନ୍ଟା ସମଲେଇ ନାଚଟା, କିନ୍ତୁ ବର୍ଷେ ଲାଗଲା। କେନ୍ତା ହିସାବ ବର୍ଷେ ଲାଗଲା? ବର୍ଷେ ଭିତରେ 4 ଦିନ ସୁଟିଂ କଲି। ହଁ। ତାମାନେ 3 ମାସେ, 4 ମାସେ ଖାଏ, ବହୁତ ଆର୍ଟିଷ୍ଟ ଲାଗୁଥିଲେ ତ। ହଁ। ଆଉ ଇଏ ନାଇଁ ହେଲା, ସେ ନାଇଁ ହେଲା, କ୍ୟାମେରାମ୍ୟାନ ଥିଲେ, ଦୂରଦର୍ଶନର କ୍ୟାମେରାମ୍ୟାନ ଥିଲେ ଗୋଟେ ବମ୍ବେର, ହଁ। ଆମର ଜୟ ଥିଲେ, ସିଏ ଥିଲେ, ଜୟନ୍ତ ଥିଲେ, ଚାରିଟା କ୍ୟାମେରାମ୍ୟାନ ଥିଲେ। ହଁ। ଆଜି ଇଏ ଆଭେଲେବଲ୍ ନାଇନ, କାଲି ସେ ଆର୍ଟିଷ୍ଟ ନାଇନ, କାଲି ସେ ଡ୍ୟାନ୍ସ ନାଇନ। ଆଉ ସେଠି ପହଲା ହଉଛେ ସମ୍ବଲପୁରୀ ଡ୍ୟାନ୍ସରେ, ସମ୍ବଲପୁରୀ ମ୍ୟୁଜିକରେ ଓଡ଼ିଶୀ ଆଉ ସମ୍ବଲପୁରୀ ଡ୍ୟାନ୍ସର ଫ୍ୟୁଜନ ଥିଲା। ତାର ଆଗରୁ କିଏ ନାଇଁ କରିଥି। ସୁର ବନିତା, ସୁର ବନିତା, ସୁର ବନିତା, ସମଲେଇ ନା ବାସ୍କରେ ମୁଡ଼େ ମାଗିତା, ଯାହା ମ୍ୟୁଜିକରେ ସମ୍ବଲପୁରୀ ବି ଡ୍ୟାନ୍ସ ହେବା, ଆଉ ଓଡ଼ିଶୀ ବି ହେବା। ସେଠି ବି ଇନ ଯେନ୍ ବଡ଼ ବଡ଼ ଡାଇରେକ୍ଟର ଡାନ୍ସ ନାଇଁ କରି, ହଁ। ସେଟା ବି ଭତ୍ରା କଲି। ଇନେ ନାଇଁ ପାରଲେ। ହଁ। ନାଇଁ ପାରଲେ, ହେଉ କି ଆମେ କରୁଥିଲେ ନା। ହଁ। ସତ୍ କଥା ଇହା ଯେ ମୋର୍ ବାହାରି ପଡଲା। ହଁ। ତାହାକୁ କହିଲି, ସେ ମତେ କହେଲା, "ଦାଦା, ଓଡ଼ିଶୀ କେନ୍ତା ହେବା?" ବୋଇଲି। ମୁଇଁ ଦେଖ, ମ୍ୟୁଜିକ୍ ବଜା, ତାକେ ଏନ୍ତା କଲେ ଓଡ଼ିଶୀ ହେସି ବୋଇଲି। ହଁ। ମୁଇଁ ଜାନି, ହଁ। ଖାଲି ମୁଦ୍ରା ଗୁଟେ ଯୁଡେ ବତେଇଥିଲି, ହେଇଗଲା ସେଟା। ହଁ। ତ ତାରପରେ ଆଉ କ୍ୟାସେଟ୍ କିଛି କାଣା କଲେ? ତାର ବାଦ ଚାଉଁରପୁର ମନ୍ଦିର ଉଦ୍ଘାଟନ ହେଲା ବେଲେ, ଚାଲ ଯିମା ଶ୍ରୀକ୍ଷେତ୍ର ବନେଇଥିଲି। ଭଜନ କ୍ୟାସେଟ୍, ସେନ ଉଦ୍ଘାଟନ ହେଇଥିଲା। ରାମ ଶ୍ରୀରାମ ଲୋହା ସେଠି ମ୍ୟୁଜିକ୍ ଡାଇରେକ୍ଟର ଥିଲା। ହଁ। ଶରୀର ରୂପୀ ରଥ ନେ ତ ଇନ୍ଦ୍ରିୟ ମାନେ ଘୋଡ଼ାରେ, ରଥ ଥି ଆତ୍ମା ହେଲେ ସାରଥି ଆଏ ବୁଦ୍ଧିରେ। ଶରୀର ରୂପୀ ରଥକେ ତ ମୁକ୍ତି ଦେବୁ ବେଲେ, ନା କାଣା କାଣା ଅଛେ ସେଠି। ହଁ। କେତେ। ତାପରେ ଆଉ କ୍ୟାସେଟ୍ ଯଦି ଦେଖମା ବେଲେ? କ୍ୟାସେଟ୍ ମୋ କ୍ୟାସେଟ୍, ଶାନ୍ତନୁ ବି ମୋର୍ ଗାନା ମାନେ ବହୁତ ଗାଇଛେ। ଆଉ ହେନ୍ତା ବୋଇଲେ ମୁଇଁ ଟିକେ ଅପସନ୍ ରେ ମୋର୍ ଗୀତ୍ ମାନେ ଯାଏସି। ମୋର୍ ଘନାତି ହେଇଛି ବୋ ପେରି ତ ଯେସେ ରସ ଥିବା ଝରା ଝରି, ନାଇଁ ପାରୁ ପାରୁ ମୋଟ ବେଙ୍ଗଳା ଖୁସାଇ। ଏନ୍ତା କେତେ କେତେ ଗୀତ୍ ମାନେ ହର ଗୀତ୍ ମାନେ ଅଛେ। ମୁଇଁ ମୂଲୁ ତଲୁ ବୁଝାସି। ମାନେ ସହଜେ ନାଇଁ କହେ। ଆଜକାଲି ଟିକେ କାଣା ହଉଛେ କି, ଠାକୁର କିନ୍ତୁ ମୁଇଁ କହିଲି ଆଗରୁ, ଯେ ଚିହ୍ନିଛେ ସେ ଏବେ ଆଇଥିଲେ ଶାନ୍ତନୁ ଗୁଟେ ଗାନା କର୍ମା ବୋଲିକିରି। ମୁଇଁ ନାଇଁ କହେ କାହାକେ। କାରଣ ମୁଇଁ ଦେଖିଲି ଯେ ମୋର୍ ଦ୍ୱାରା ମୁଇଁ ରେଡ଼ିଓ ଆର୍ଟିଷ୍ଟ ହେଇପାରମି କି ନି ହେଲି, ଦୂରଦର୍ଶନ ଡ୍ରାମା ଲେଖିପାରମି କି ନି ଲେଖିଲି। ହଁ। ଘାଏ କଲେ ସରିଗଲା। ହଁ। ଆଉ ମୁଇଁ ସେନେ ଗୁନ୍ଦଲେ ନାଇଁ ହୁଏ। ଦୂରଦର୍ଶନରେ ବି ବହୁତ ବଢିଆ ଆପଣଙ୍କର କରିଥିଲେ। ହଁ, ଦୂରଦର୍ଶନରେ ନୂଆ ଯେତେବେଲେ ନାଇଁ ହଉଥେ, ନୂଆ ସକାଳ, ହଁ। ଏନ୍ତା ବି ଲୋକ୍ ଅଛନ୍, ବୀର ସୁନ୍ଦର ସାଏ ଆଜ୍ ତକ୍ ବାଜୁଛେ। ହଁ, ନାଟକର କଥା ନୁ ଫେର୍ ଆମେ କ୍ୟାସେଟ୍ କେ ଗଲା। ହଁ। ବୀର ସୁନ୍ଦର ସାଏ। ହଁ। ବୀର ସୁନ୍ଦର ସାଏ ନାଟକ ଗୁଟେ ଯେନ୍ଟା ଆପଣଙ୍କର ଥିଲା, ହଁ। ଗୁଟେ ଲୋକ ସୋର କରସନ୍ ଯେ ବବଲୁ ବାଗର ଗୁଟେ ନାଟକ ଥିଲା, ଯେନ୍ତି ବୀର ସୁନ୍ଦର ସାଏଙ୍କର ଅଭିନୟ କୁହାଯିବା କି ତାଙ୍କର ଯେନ୍ ଚରିତ୍ରକେ ଯେନ୍ ଚିତ୍ରଣ କରାହେଇଥିଲା, ବହୁତ ଦମଦାର କରାହେଇଥିଲା। ହଁ, ହଁ। ସେ ବିଷୟରେ ଟିକେ କହିବେ। ଦେଖୁନ୍, ବୀର ସୁନ୍ଦର ସାଏ ବୋଇଲେ ଭଗବାନ ସବକେ ସୋର କରସନ୍। ସୋର କରସନ୍। କିନ୍ତୁ ୱାନ୍ ଆକ୍ଟ ପ୍ଲେ ଆଜ୍ ତକ୍ କେହି ନାଇଁ ଲେଖିଥାଇ। ମୁଇଁ ତାହାକେ କଳାହାଣ୍ଡିରେ ଥିଲା ବେଲେ ଲେଖିଲି। ୱାନ୍ ଆକ୍ଟ ପ୍ଲେ ଗୁଟେ ଘଣ୍ଟେ ଭିତରେ ହେବାରଟା। ବେଲେ ସେଟା ପହଲା ଯେତେବେଲେ ଆମର ଝାରୁଆପଡ଼ାରେ ନାଇଁ ହେଲା, ବୀର ସୁନ୍ଦର ସାଏ ନାଟକ କମ୍ପିଟିସନ୍, ସେନେ ବି ମୋର୍ ଡ୍ରାମା ପହଲା ହେଇଥିଲା। ଆର୍ ସେମାନେ ମତେ କହିଥିଲେ, ଏଇ ଡ୍ରାମା ପହଲା ହେବା କଥା, ପଞ୍ଚା ଦାଦା ମତେ କହିଲେ, ତ ମୁଇଁ ଆର୍ଟିଷ୍ଟ କେ ମନୁ ଡକା ଭବାନୀପାଟଣାରୁ ବୋଇଲେ। ହଁ ଦାଦା ବୋଇଲେ, ଭବାନୀପାଟଣାରୁ ଆର୍ଟିଷ୍ଟ ମାନେ ଆସିଥିଲେ, କରିଥିଲେ। ଆର୍ ଦୂରଦର୍ଶନ ଯେନ୍ ହେଇଥିଲା, ଆରେ ହେ କହିଥିଲା ସେଠି, ହେ ବି କହିଥିଲା ଯେନ୍ ଆଗେ ଠିଆ ହେଇଛେ। ଏମାନେ ବେଲେଟ୍ ଫର୍ମାଟ୍ ରେ କହିଥିଲେ, ମାନେ ଡ୍ରାମା ଫର୍ମାଟ୍ ରେ ନାଇଁ କହି। ଯୁଡ଼େ ଫର୍ମାଟ୍‌ରେ ସମ୍ବଲପୁରୀ ହଉଛେ। ଗୁଟେ ବେଲେ ଫର୍ମାଟ୍ ଆଉ ଗୁଟେ ସିନେମା ଫର୍ମାଟ୍‌ରେ। ସିନେମା ଫର୍ମାଟ୍‌ଟା ଇହାଦେ ବି ବାଜୁଛେ। ଆଉ ସେତେବେଲେ ପୃଷ୍ଟି ବାବୁ ସେଠି କରିଥିଲେ କ୍ୟାମେରାମ୍ୟାନ୍, ତାକର୍ ଦାଦା ଫିଲ୍ମ ଡିଭିଜନର ରେକର୍ଡିଷ୍ଟ। ସେ ଆସିଥିଲେ, ଦେଖିଲେ ପ୍ଲେଟା, ଦେଖିଲେ ବବଲୁ କରିଛେ ବୋଇଲେ। ବୋଇଲେ ବବଲୁ ତାର ଭାଇ ବୋଇଲେ, କେତେ ଟଙ୍କା ଦେଲୁ ରେ ତାକୁ? ସେ ବୋଇଲେ, 60-70 ହଜାର ଟଙ୍କା ବଜେଟ୍ ହେ, ବବଲୁ ସେ 20 ହଜାର ପାଇବେ। ବୋଇଲେ ସେ ମତେ କହିଥିଲେ, ବବଲୁ, ତୁଇ ଏଟା ଫିଲ୍ମ ଡିଭିଜନ ପକା, ମୁଇଁ କହିଦଉছি ବୋଇଲେ। ମୁଇଁ କେନ୍ତା ପକାତି, ସେ ଦେଖିକରି। ଅଛେ, ବହୁତ କିଛି ଅଛେ, ମୋର୍ ଦ୍ୱାରା ଟିକେ। କିନ୍ତୁ ସେ ସୁରେନ୍ଦ୍ର ସାଏଙ୍କର ଯେନ୍ ଶେଷ ସମୟ ତାଙ୍କର ଯେନ୍ ଅଭିନୟଟା ଥିଲା, କି ଚିତ୍ରଣଟା ଯେନ୍ କରାହେଇଥିଲା, ସେ ଜିନିଷଟା ବହୁତ, ମତେ ଲାଗ୍ସି ନାଟକର ମୁଖ୍ୟ ଆକର୍ଷଣ ଲେଖା ଲାଗ୍ସି। ଯେନ୍ ଡାଇଲଗ ତାର ସେ ଥିଲେ, ମା, ଇ ଜୀବନେ ଭାରତ ମୁକ୍ତି ଦେଖି ନାଇଁ ପାରେ କେ ମା? ଆର୍ ସୁରେନ୍ଦ୍ର ସାହେବ ଯେତେବେଲେ ପହଲା ଏଣ୍ଟ୍ରି କରିଛେ, ତାର ଡାଇଲଗ କହେମି ଭାଇ? ମା ରଣରଙ୍ଗିନୀ ଦଶଭୁଜା ମା ଦୁର୍ଗେ ଦୁର୍ଗତି ନାଶିନୀ ବୋଲି ତୋର୍ ନାଁ ରାଇଜ ଯାକ ଡାକ ପଡୁଛେ, ଡିବ୍ ଡିବି ବାଜୁଛେ, ଏଇ ଜଗତକେ ଚଲାବୁ ସମଲେଇ ବୋଲି ତୋର୍ ନାଁ ସମଲେଇ ହେଲା। 17 ବଛର କଟିଗଲା ହଜାରିବାଗ ଜେଲ ଭିତରେ। ତୋର୍ ଧର୍ମୁ ମୋର୍ ମା, ମାଏର୍ ଜନମ ଭୂମିକେ ଫେରିଆ ଦିଶୁଥାଏ। ହେଲେ ଏଇ ଦେଶ ବିଦେଶୀ ମାନଙ୍କୁ ବାହାର କରିଦେବାର ଲାଗି ବଛର ବଛର ତକ ଲଢ଼େଇ କରି ଚାଲିଛୁ ମା, କିଛି ନାଇଁ ହେବାର। ସବୁ ଫସଲ ପାଚି ଯାଉଛେ। ଦେଖ ମା ଦେଖ, ଦେଖ, ଯଦି ଦେଖି ପାରୁଛୁ ବେଲେ ମହାନଦୀ ବଦଲେ ରକ୍ତ ନଈ ବୋହି ଯାଉଛେ। ତଥାପି ତୋର ସୋସ୍ ନାଇଁ ମେଟବାର। ଆଉର୍ କେତେ ଲୋକର ବଳିଦାନ ଦେଲେ ତୁଇ ଶାନ୍ତି ହେବୁ ମା? ସୁରେନ୍ଦ୍ର ସାଏ ସମଲେଇକେ କହୁଛନ୍। ଏଟା ତାର ପହଲା, ମୁଇଁ ଯେତେବେଳେ ଡ୍ରାମା ଯେ କରସି, ମୁଇଁ କହେସି, ଇ ପହଲା ଡାଇଲଗ ଯଦି ସୁରେନ୍ଦ୍ର ସାଏ କହି ପାରଲା, ବେଲେ ଡ୍ରାମା ହିଟ୍, ନାଇଲେ ଫ୍ଲପ୍। ନିହାତି। ତ ଗୁଟେ ବଢ଼ିଆ ଜିନିଷଟେ ଯେ ବବଲୁ ବାଗଙ୍କର ଯାହା ଭଲ୍ ଭଲ୍ ଜିନିଷ, ସେ ବିଷୟରେ କମ୍ ଲୋକ୍ ଆଲୋଚନା କରସନ୍। ଖରାପ କିନ୍ତୁ ଖରାପ ବହୁତ ଅଛି ମୋର୍। ବବଲୁ ବାଗ ଯେନ୍ ଜିନିଷ ମାନେ ଖେଚଡ଼ରେ ସବୁ, ସେ ଖେଚଡ଼ିଆ ହିସାବେ ଲୋକ୍ ଜହ ଗ୍ରହଣ କରସନ୍। ତ ପ୍ରକୃତରେ ବବଲୁ ବାଗ ଗୁଟେ ସିରିୟସ୍ ଲୋକ୍ ଆନ୍ କି ଗୁଟେ ଖେଚଡ଼ିଆ ଲୋକ୍ ଆନ୍? ନାଇଁ, ମୁଇଁ କାଣା, ମୋର୍ ଯେତେବେଲେ ଯେନ୍ତା, ମୁଇଁ କମେଡି ବେଲେ କମେଡି, ଆର୍ ମୋର୍ କିଛି ଇଟା ନାଇଁ ନ ଯେ ମୁଇଁ ମେଣ୍ଟେନ୍ ମୋର୍ କିଛି ନାଇଁ। ଆର୍ ଗଲି ଚାହା ପିଇଲି, ଛକେ ଚାହା ପିଇଲି, କାହା ସାଙ୍ଗେ ବେଲେ ପାନ୍ ପୁନି ଖାଇଦେଲି, ମତେ କିଏ ହେନ୍ତା ମତେ ନାଇଁ ଲାଗେ ଯେ ତାର୍ ସୁଖେ ହଉଛେ ଇଟା। ମୁଇଁ ସିରିୟସ୍ କିଛି ନାଇଁ। ସେ ସମଲେଇ ମାର୍ ଗୁଟେ କରୁଣା ଏ ଯେ ଯାହା ମନକେ ଆସଲା। ସରସ୍ୱତୀ। ହଁ, ନିହାତି ମାଙ୍କର ଆଶୀର୍ବାଦ ହଉ, ଆଉ ଯାହା ଯେନ୍ ଇଚ୍ଛା ମାନେ ଅଛେ ସେଟା ବି ପୁରା।